ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଆଜ୍ ମୁଇଁ ଯାଉଛେଁ, ଦେଖ, ମୋର୍ ପଛରୁ ଆଇଛେ ମୋର୍ ଗାଏର ଛୁଆ। ଛୁଆ ବେଲୁ ମୁଇଁ ତାହାକେ ଇଏ କରିଥିଲି, ତ ତାର୍ ଗୋଡ଼ଟା ଭାଙ୍ଗିଗଲା ବେଲେ ମୁଇଁ ଭୋଲେନାଥକେ ଦେଇଦେଲି। ଆଉ ସେ ସବୁବେଲେ ବାହାରେ ବୁଲୁଥିସି, ଆଉ ତାହାକେ ମୁଇଁ ଯେତେବେଲେ ବି ସକାଲୁ ଆଏସି, ଆଉ ମୁଇଁ ତାହାକେ ଖାଏବାକେ ଦେସିଁ। ତ ଦେଖ, ଏଛେନ୍ ମୋର୍ ବଛରୁ ଏଇଟା, ତାର୍ ଗୋଡ଼ଟା ଭାଙ୍ଗିଗଲା ନା, ଗୋଡ଼ଟା ଭାଙ୍ଗିଗଲା ବେଲେ ନି ଯେତ୍କି ଇଲାଜ୍ କରଲି, ତାର୍ ଗୋଡ଼ ଆଉ ସହି ନି ହେଲା ବେଲେ, ଆଉ ସେଟାକେ ରଖିକିରି କାଏଁ କରବ ଭି? ତ ହେଥିର୍ ଲାଗି ମୁଇଁ ତାହାକେ ମନ୍ଦିର୍ ନେ ଚଘେଇଦେଲି, ତାକି ସବୁ କୁତି ମାଗିକିରି ବି ଖାଏବା କହିକିରି। ତ ଦେଖ, ମୋର୍ ଛୋଟ୍ଟା ବଛରୁ କେତେ ସୁନ୍ଦରଟେ ଅଛେ ନା? ସକାଲୁ ସକାଲୁ ସବୁଦିନେ ଆଏସି, ଆଉ ମୁଇଁ ତାହାକେ କିଛି ବି ଦେସି, ତ ସେ ଖାଏସି ଆଉ ତାପରେ ବି ଯାଏସି। ଘରେ ରଖିଥିଲି ବେଲେ ପୁରା ଛୁଆ ବାଗିର୍ ଥିଲା, ତ ବହୁତ ସଉକ୍ ଲାଗ୍ସି ମତେ। ତ ମୋର୍ ବଛରୁ ଲାଗି ଗୁଟେ ଲାଇକ୍ ଜରୁର୍ କରବ ଫ୍ରେଣ୍ଡସ୍। ଏଟା ଡାଲିଆ ତାକେ ଦେଇଛେଁ, ଅଙ୍ଗନବାଡ଼ି ନି ମିଲସି ନା, ହେ ଡାଲିଆ।